ହ୍ୟାଲୋ, ଆଜି ଆପଣମାନେ ଦେଖିପାରୁଥିବେ, ଆମେ ବର୍ତ୍ତମାନ ଆମ ରାଖୀ ବାନ୍ଧି ଆସିଛୁଁ ଘଇଲାପାଲି ଭୋଟପଡ଼ା ଆମର ସଲାମୁନକେ। ତ ବର୍ତ୍ତମାନ ଆମର ରାଖୀ ବନ୍ଧା ଷ୍ଟାର୍ଟିଂ ହେଇଗଲାନ, ଆପଣମାନେ ଦେଖିପାରବେ, ଲାଇଭ୍ ଆପଣମାନକେ ଦେଖାମି ରାଖୀ ବନ୍ଧାରୁ। ବର୍ତ୍ତମାନ ଆମର ରାଖୀ ବନ୍ଧା ଯେନ୍ଟା କି ଷ୍ଟାର୍ଟିଂ ହେଇଯାଉଛେ ନ, ତ ସଜାସୁଜି ଚାଲିଛେ। ଏଇଟା ଦେଖିଥିବେ ଆପଣମାନେ, ଦୀପ ମନକେ ଟିକେ ଜଲଉଛତ୍, ମିଠା ମୁଢ଼ି ବି ଟିକେ ରେଡ଼ି କଲେନ। ବର୍ତ୍ତମାନ ଦେଖୁଥିବେ ଆପଣମାନେ, ଏଇଟା ଆମର ଦୁଇ ବହିନୀ ବାନ୍ଧୁଛତ୍, ଗୁଟେ ଆମର ଚନ୍ଦ୍ରକାନ୍ତି, ଗୁଟେ ଆମର ଶାଲୀ, ଯେନ୍ଟା ଆପଣମାନେ ଦେଖିପାରୁଥିବେ। ତ ବର୍ତ୍ତମାନ ମୁଇଁ ଦେଖାମି, ଆମର ଯେନ୍ ତିନିଟା ଶଲା ଯେନ୍ ବସିଛତ୍, ତାକର୍ ଟିକେ ଆଡ଼ୁ ଟିକେ ବି ଦେଖେଇ ନଉଛେଁ ଆପଣମାନକେ। ତ ଏଇଟା ଦେଖୁଥିବେ, ଏଇଟା ଆମର ବଡ଼ ଶଲା, ଆର୍ ଏଇଟା ଆମର ଗୁଟେ ସେକେଣ୍ଡ ଛୋଟଟା, ତାକର୍ନୁ ସାନଟା, ଏଇଟା ବର୍ତ୍ତମାନ 3 ନମ୍ବର। ତ ତିନିଟା ଶଲା ବସିଛତ୍। ତ ଏସେନ୍ ବର୍ତ୍ତମାନ ରାଖୀ ବନ୍ଧା ଷ୍ଟାର୍ଟିଂ ହେବା, ଆପଣମାନେ ଦେଖିପାରବେ। ବର୍ତ୍ତମାନ ରାଖୀ ବନ୍ଧା ଷ୍ଟାର୍ଟିଂ ହେଇଗଲାନ, ଆପଣମାନେ ଦେଖୁଥିବେ। ତ ଓକେ, ହଁ, ଭିଡ଼ିଓ ହେଇଛେ। ତ ଆମର ଯେନ୍ ରାଖୀ ବନ୍ଧା ଥିଲା, ସରିଯାଇଛେ ଆଜ୍ଞା ମାନେ। ତ ଆପଣମାନେ ଏସେନ୍ ଦେଖିପାରବେ, ତ ଯେନ୍ ତାକର୍ ଯେନ୍ ଭାଇମାନେ ଅଛନ୍, ମୋର୍ ଯେନ୍ ଶଲାମାନେ ଅଛନ୍, ତାକର୍ ପ୍ରତିକ୍ରିୟା ଟିକେ ନେମା ଯେ କେନ୍ତା ଲାଗୁଛେ ଆଜି ରାଖୀ ବନ୍ଧା ହେଲା ପରେ ବର୍ତ୍ତମାନ କେନ୍ତା ଲାଗୁଛେ, ସେ ଲୋକର୍ ପ୍ରତିକ୍ରିୟା ଟିକେ ନେମା। ବର୍ତ୍ତମାନ ଆମର୍ ବଡ଼ ଶଲାର୍ ପାଖକେ ଯିମା, ସେ ହଉଛନ୍ ଟଙ୍କଧର ସାହୁ। ତ ଆପଣକେ କେନ୍ତା ଲାଗୁଛେ ରାଖୀ ବାନ୍ଧି ହେଇକରି? ବହୁତ ଭଲ୍ ଲାଗୁଛେ। ହେଲେ ଗୁଟେ ଜିନିଷ୍ କମି ରହିଯାଉଛେ, ମିଠା ଟିକେ କମ୍ କମ୍ ହେଇଗଲା। ହଁ, ମିଠା ଟିକେ କମ୍ କମ୍ ରହିଲେ ଗଲା ବୋଲି ସେ ଲୋକ୍ ଯେନ୍ ଅଭିଯୋଗ କରିଛନ୍, ତ ଟିକେ ଚେଷ୍ଟା କର୍ମା ଆର ବର୍ଷକୁ ମିଠା ବଢ଼ାବାର୍ ଲାଗି। ହଁ, ହଁ। ତ ଆମର୍ ଯେନ୍ ସାନ୍ ଶଲା ରହିଛନ୍ ଧୁବଲେ, ତାଙ୍କର୍ନୁ ଟିକେ ପ୍ରତିକ୍ରିୟା ନେମା ଯେ ତମକେ ରାଖୀ ବାନ୍ଧି ହେଇକରି କେନ୍ତା ଭଲିଆ ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ତମର୍ କାଣା ଅଭିଯୋଗ, ମିଠା ଠିକ୍ ହେଇଛେ କି କମ୍ ହେଇଛେ? ଭଲ୍ ହେଇଛେ।